ଗାଜର ହଲୁଆ ସମସ୍ତଙ୍କେ ଥଣ୍ଡା ମାସେ ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆଉ ଆମେ ମାର୍କେଟରୁ କିଣି ଆନସୁଁ। ଆଜି ମୁଇଁ ଆପଣଙ୍କର ଲାଗି ନେଇକରି ଆସିଛେଁ ଗାଜର ହଲୁଆର ରେସିପି, ଯେନ୍ଟା କି ଆପଣ ଘରେ ବହୁତ ଆସାନୀ ସେ ଆପଣ ବନେଇ ପାରବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ମୁଇଁ ଇନେ 500 ଗ୍ରାମର ଗାଜର ନେଇଛେଁ, ତାକେ ଭଲ ଭାବେ ଧୁଇ ଦେଇଛେଁ ଆଉ ଗୁଟେ ସୁଖା କପଡ଼ାରେ ତାକେ ପୁଛି ଦେଇଛେଁ। ଏବେ ଆମେ ତାର ଉପର ପାର୍ଟଟାକେ କାଟିଦେମା। ଉପର ଆଉ ତଲ ପାର୍ଟଟା ଦୁହିଟାକେ ଆପଣ କାଟିଦେବେ। ଆଉ ଇନେ ଆପଣ ଦେଖିପାରୁଥିବେ, ଗାଜରର କଲର ଲାଲ ଅଛେ। ଗୋଟେ ଅରେଞ୍ଜ କଲର ଆଏସି, ଲାଲ କଲରଟା ନେବେ ବେଲେ ଆମର ଗାଜର ହଲୁଆର କଲର ବହୁତ ବଢ଼ିଆ ଆଏସି, ଦେଖବାର୍ ଲାଗି ବି ସୁନ୍ଦର ଲାଗ୍ସି। ଏବେ ଆମେ ତାର ଚୋପାକେ ଛଡ଼େଇ ଦେମା। ଦେଖିପାରୁଥିବେ, ମୁଇଁ ଯେନ୍ତା ଭିଡିଓରେ ଛଡ଼ଉଛେଁ, ସେଇ ଭଳିଆ ଆପଣ ଛଡ଼େଇ ଦେବେ ସବୁ ଗାଜର। ଆପଣ ମାର୍କେଟରୁ କିଣିକରି ଖାଇଥିବେ ଗାଜର ହଲୁଆ, ଆପଣ ଥରେ ଇ ଭିଡିଓ ଦେଖିକରି ଆପଣ ଘରେ ବନେଇ ଦେଖିବେ, ବହୁତ ଟେଷ୍ଟି ଲାଗ୍ସି। ଆଉ ବହୁତ ଆସାନୀ ସେ ବି ଗାଜର ହଲୁଆ ବନିକରି ରେଡି। ଏବେ ଇ ଟାଇପର ମୁଇଁ ବାକି ସବୁଟାକେ ବି ତାର ଚୋପାକେ ଛଡ଼େଇ କରି ରେଡି କରିଦେଇଛେଁ, ଆପଣ ଦେଖିପାରୁଥିବେ। ଏବେ ଆମେ ତାକେ କୁରିଦେମା। ଯଦି ଆପଣ କୁରବା ଲାଗି ନି ଚାହୁଁଛନ୍ ଆଉ ଜଲଦି ବନାବାର ଲାଗି ଚାହୁଁଛନ୍, ତ ଆପଣ ଇତାରକେ ଛୋଟ ପିସେସରେ କାଟିଦେବେ ଆଉ ଗୁଟେ ଗ୍ରାଇଣ୍ଡର ଜାରରେ ଦେଇକରି ତାକେ ପିସିଦେବେ। କିନ୍ତୁ ମୁଇଁ ଇନେ ଗ୍ରେଟ୍ କରବି, ତ ଇନେ ଗ୍ରେଟରଟା ନେଇଯାଇଛେଁ। ଏବେ ମୁଇଁ ଯେନ୍ ଛୋଟ ସାଇଜ ଅଛେ ନା, ସେ ସାଇଜରେ ମୁଇଁ ତାକେ କୁରିଦେବି। ଆଉ ଇନେ ଦେଖିପାରୁଥିବେ, ମୁଇଁ କୁରି କରି ବି ଇନେ ରେଡି କରିଦେଇଛେଁ। ଆଉ ଦେଖିପାରୁଥିବେ କେତେ ପତଲା ଅଛି। ଆପଣ ଯଦି ଛୋଟ ସାଇଜରେ କରବେ ହେଲେ ଆମେ ଯେନ୍ ଗାଜର ହଲୁଆ ବନାମା, ସେଟା ବହୁତ ଜଲଦି କରି ସିଝିଯିବା ଆଉ ଆମର ଗାଜର ହଲୁଆ ବହୁତ କମ୍ ଟାଇମରେ ବନିକରି ରେଡି ହେଇଯିବା। ଆଉ ଇନେ ମୁଇଁ ସବୁଟାକେ କୁରି କରି ରେଡି କରିଦେଇଛେଁ। ଏବେ ସାଇଡରେ ଆପଣ ଦେଖିପାରୁଥିବେ, ମୁଇଁ ଇନେ ଗୁରସ୍ ନେଇଛେଁ। ଇନେ ମୁଇଁ ଗୁରସ୍ ନେଇଛେଁ ଅଧା ଲିଟର ଆଉ ତାକେ ଭଲ ଭାବେ ମୁଇଁ ଗରମ କରିଦେଇଛେଁ, ହାଲକା ଥଣ୍ଡା କରିଦେଇଛେଁ। ଏବେ ମୁଇଁ ଏଥିରେ ଗୋଟେ ଗିନା ମୁଇଁ ଇନେ ଅମୁଲ ଏଡ୍ କରବି। ଆପଣ ଚାହିଁବେ ବେଲେ ଅମୁଲକେ ସ୍କିପ୍ ବି କରିପାରବେ, କିନ୍ତୁ ଇନେ ହଲୱାଇ ମାନେ ଯେନ୍ତା ବନାସନ୍ ନା, ସେଇ ଭଳିଆ ମୁଇଁ ଇନେ ବନଉଛେଁ। ଆଉ ଯଦି ଆପଣ ଚାହିଁବେ ବେଲେ ଖୁଆ ଦେଇକରି ବି ଆପଣ ବନେଇ ପାରବେ, କିନ୍ତୁ ମୁଇଁ ଇନେ ଅମୁଲର ୟୁଜ୍ କରୁଛେଁ। ଏବେ ମୁଇଁ ଗୋଟେ ୱିସ୍କର ହେଲ୍ପରେ ମୁଇଁ ଭଲ ଭାବେ ଫେଟି ଦେବି। ଆଉ ଇନେ ଦେଖିପାରୁଥିବେ, ଭଲ ଭାବେ ମୁଇଁ ଗୋଲେଇ କରି ରେଡି କରିଦେଇଛେଁ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ଗ୍ୟାସରେ ମୁଇଁ ଗୋଟେ କଢ଼େଇଟେ ଗରମ ହେବାର ଲାଗି ରଖିଦେଇଥିଲି, ସେଥିରେ ଏବେ 2 ବଡ଼ ଚାମଚ ମୁଇଁ ଇନେ ଘି ଏଡ୍ କରିଦେବି। ଆପଣ ଗାଜର ହଲୁଆ ଯଦି ବନଉଛନ୍, ଆପଣ ଘିରେ ବନାବେ, ବହୁତ ଟେଷ୍ଟି ଲାଗ୍ସି। ଆଉ ଘିର କ୍ୱାଣ୍ଟିଟି ଟିକେ ଇନେ ବେଶୀ ନେବେ। ତ ଇନେ ମୁଇଁ 2 ବଡ଼ ଚାମଚ ମୁଇଁ ଘି ଏଡ୍ କରି କରି ତାକେ ମେଲ୍ଟ ହେବାର ଲାଗି ଦେବି। ହାଲକା ଟିକେ ଗରମ ହେଲା ବାଦ ମୁଇଁ ଇନେ କାଜୁ ନଉଛେଁ। କାଜୁକେ ଆମେ ଭଲ ଭାବେ ଟିକେ ଭାଜିଦେମା, ହାଲକା କଲର ଆସବା ସେତେବେଲେ ଆପଣ ଭାଜବେ, ବେଶୀ ବ୍ରାଉନ ନି କରବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଭାଜି ଦଉଛେଁ। ଆଉ ଗ୍ୟାସର ଆଁଚଟାକେ ଆପଣ ଲୋ ରଖିଥିବେ, ଲୋ ଆଁଚରେ ହିଁ ଆପଣ କାଜୁକେ ଭାଜବେ, ନହେଲେ ବହୁତ ଜଲଦି ବ୍ରାଉନ ହେଇଯିସି। ଆଉ ଆମେ ଯେତେବେଲେ ଗାଜରରେ ଦେମା, ସେଟା ଟେଷ୍ଟ ବି ନି ଲାଗେ। ଆଉ ଇନେ ଆମର କାଜୁଟା ବି ଭଲ ଭାବେ ଭାଜି ହେଇଯାଇଛେ, ମୁଇଁ ଏବେ ଗୋଟେ ଗିନାରେ ବାହାର କରିଦେବି। ଆଉ ଇନେ ଦେଖିପାରୁଥିବେ, ତାର କଲର କେତେ ଆସିଛେ, ଆପଣ ଦେଖିକରି ଆପଣ କାଜୁକେ ଫ୍ରାଏ କରବେ। ଆଉ ଇନେ ମୁଇଁ ନଉଛେ କିସମିସ୍, କିସମିସ୍କେ ବି ଏବେ ମୁଇଁ ଭଲ ଭାବେ ଟିକେ ଭାଜିଦେବି। ଯଦି ଆପଣ ଚାହିଁବେ ବେଲେ କିସମିସ୍କେ ବିନା ଫ୍ରାଏ କରି କରି ବି ଆପଣ ଦେଇପାରବେ ଗାଜର ହଲୁଆରେ, କିନ୍ତୁ ଇନେ ମୁଇଁ ଫ୍ରାଏ କରି କରି ନଉଛେ, ଟିକେ ଟେଷ୍ଟ ଭଲ୍ ଲାଗ୍ବା କହିକରି। ତ ଇନେ କିସମିସ୍ ବି ଭାଜି ଯାଇଛେ, ତାକେ ବି ମୁଇଁ ଏବେ ବାହାର କରିଦେବି। ଆଉ ସେମ୍ ଘିରେ ମୁଇଁ ଗାଜରକେ ଏଡ୍ କରିଦେବି। ଇ ଜାଗାରେ ଆପଣ ଆଉ ଟିକେ ଘିଅ ଇନେ ଏଡ୍ କରବେ, କିନ୍ତୁ ମୁଇଁ ପଛେ ଏଡ୍ କରବି। ଯେତ୍କି ଘି ଅଛେ, ସେତ୍କି ଘିରେ ମୁଇଁ ଗାଜରକେ ଇନେ ଭଲ୍ ଭାବେ ଭାଜିଦେବି। ଲୋ ଟୁ ମିଡିୟମ ଆଞ୍ଚରେ ଗାଜରକେ ଆପଣ ଭାଜବେ। ଇନେ ଗାଜରକେ ଭାଜବାର 10 ମିନିଟ୍ ହେଇଗଲାନ। ଏବେ ମୁଇଁ ଇନେ ଆଉ 1 ଚାମଚ ଇନେ ଘି ଏଡ୍ କରିଦେବି। ଆପଣ ଗାଜର ହଲୁଆରେ ଘିର କ୍ୱାଣ୍ଟିଟି ଟିକେ ବେଶୀ ନେବେ ନା, ଖାଇବା ଲାଗି ଟେଷ୍ଟ ବି ଲାଗ୍ସି ଆଉ ବହୁତ ବଢ଼ିଆ ଚିକନିଆ ବି ଦିଶସି। ତ ଆପଣ ଘିକେ ଟିକେ ବେଶୀ ନେବେ। ତ ଇନେ ମୁଇଁ ଘି 1 ବଡ଼ ଚାମଚ ମୁଇଁ ଦେଇକରି ଇନେ ଭଲ୍ ଭାବେ ମିକ୍ସ କରିଦେବି। ଯେହେତୁ ଗାଜର ଏବେ ଆମର ଗରମ ଅଛେ, ତ ଘିଟା ବହୁତ ଜଲଦି ମେଲ୍ଟ ହେଇଯିବା। ଇନେ ଦେଖିପାରୁଥିବେ, ଘି ଆମର ପୁରାପୁରି ମେଲ୍ଟ ହେଇଯାଇଛେ। ଆଉ ଗାଜର ବି ଦେଖିପାରୁଥିବେ, ଯେତ୍କି କ୍ୱାଣ୍ଟିଟିରେ ମୁଇଁ ନେଇଥିଲି, ସେଟା କମ୍ ଆସ୍ଲାନ। ଆଉ ଦେଖିପାରୁଥିବେ, ଭଲ୍ ଭାବେ ସିଝି ବି ଗଲାନ। ଏବେ ଇ ଷ୍ଟେଜରେ ଆମେ ଗୁରସଟାକେ ଏଡ୍ କରିଦେମା, ଯେନ୍ ଅମୁଲ ଗୁଲେଇକରି ରଖିଥିଲା ଗୁରସଟା, ସେଇ ଗୁରସଟା। ଆପଣ ଚାହିଁବେ ବେଲେ ଖାଲି ଗୁରସ ବି ଏଡ୍ କରିପାରବେ। ଯଦି ଆପଣ ଖାଲି ଗୁରସ ଏଡ୍ କରୁଛନ୍, ତ 500 ଗ୍ରାମ ଗାଜରରେ 2 କପ୍ ଆପଣ ଗୁରସକେ ଏଡ୍ କରିପାରବେ। ଏବେ ଆମେ ଏଟାକେ କଭର କରିଦେମା। କଭର କରି କରି ତାକେ 15 ମିନିଟ୍ ଆମେ ସିଝବାର୍ ଲାଗି ଛାଡ଼ିଦେମା। ତ ଇନୁ ମୁଇଁ ଭଲ୍ ଭାବେ ମିକ୍ସ କରିଦେଇଛେଁ, ଏବେ କଭର କରିଦେବି। ଏବେ ଆମେ ମଝି ମଝିରେ ଚେକ୍ କରୁଥିମା, 15 ମିନିଟ୍ ଛାଡ଼ିଦେମା ତାକେ ସିଝବାର୍ ଲାଗି। ଆଉ ଇନେ ଦେଖିପାରୁଥିବେ, ଗୁରସର କ୍ୱାଣ୍ଟିଟି ଟିକେ କମି ଆସ୍ଲାନ। ଏବେ ଆମେ କାଣା କର୍ମା, ଯେନ୍ କାଜୁ ଆଉ କିସମିସଟା ଆମେ ଭାଜି କରି ରଖିଥିଲା, ସେଟାକେ ଇନେ ଏଡ୍ କରିଦେମା। ତାରପରେ ମୁଇଁ ଇନେ ଚିନିକେ ବି ଏଡ୍ କରିଦେବି। ଆପଣ ଟେଷ୍ଟ ହିସାବରେ ଆପଣ ଚିନିକେ ଏଡ୍ କରବେ। ମୁଇଁ ଇନେ 1 କପ୍ରୁ ଟିକେ କମ୍ ନେଇଛେଁ ଚିନିଟା। ଏବେ ଭଲ୍ ଭାବେ ମୁଇଁ ମିକ୍ସ କରିଦେବି ଚିନିକେ। ତ ଚିନି ଯେତେବେଲେ ମେଲ୍ଟ ହେବା, ଟିକେ ଆମର ଯେନ୍ ଗାଜର ଅଛେ, ଗାଜର ହଲୁଆ ଅଛେ, ସେଥିରେ ଟିକେ ପାଣି ଅଂଶ ରହିଯିବା। ତ ତାକେ ଆମେ ପୁରା ଡ୍ରାଏ କର୍ମା। ତ ଏନେ ମୁଇଁ ଭଲ୍ ଭାବେ ମିକ୍ସ କରିଦଉଛେଁ। ଏବେ ମୁଇଁ ଆଉ ଥରେ କଭର କରିଦେବି। ଏବେ ଛାଡ଼ିଦେମା ଆମେ 10 ମିନିଟ୍। ତ ଏନେ ମୁଇଁ କଭର କରିଦେଇଛେଁ, ଏବେ ମୁଇଁ 10 ମିନିଟ୍ ବାଦ ଦେଖଉଛେଁ। ଇନେ ଦେଖିପାରୁଥିବେ, ଗାଜର ଆମର ପୁରାପୁରି ସଫ୍ଟ ହେଇଗଲାନ, କାଏଁଯେ କି ଆମେ ଯେତେବେଲେ ଗୁରସଟା ଦେସୁଁ, ସେଟା ଗାଜରକେ ସଫ୍ଟ କରବାର୍ ଲାଗି ଟିକେ ହେଲ୍ପ କରସି। ଆଉ ଏନେ ଦେଖିପାରୁଥିବେ, ଆମର ଗୁରସ ବି ଡ୍ରାଏ ହେଲାନ, ଆଉ ବହୁତ ବଢିଆ ଭାବେ ପୁରା ରେଡି ହେଇଗଲାନ। ଏବେ ଲାଷ୍ଟ ମୁଇଁ ଆଉ ଗୁଟେ ଜିନିଷ ଇନେ ଏଡ୍ କରିଦେବି। ମୁଇଁ ଇନେ ନଉଛେଁ ଇଲାଚି। ଇଲାଚି ତିନଟାକେ ମୁଇଁ ଇନେ କୁଟି କରି ନେଇଥିଲି, ତ ଭଲ ଭାବେ ଇନେ ମିକ୍ସ କରିଦେବି। ଇନେ ଇଲାଚି ଦେବାର ଦ୍ୱାରା ଆମର ଗାଜର ହଲୁଆର ଟେଷ୍ଟ ଆଉ ବଢିଯିବା। ଆଉ ଇନେ ପୁରାପୁରି ଆମର ଗାଜର ହଲୁଆ ପୁରାପୁରି ରେଡି ହେଇଯାଇଛେ, ଆପଣ ଦେଖିପାରୁଥିବେ। ଆପଣ ଚାହିଁବେ ବେଲେ ଇଟାକେ ଆଉ ଟିକେ ଡ୍ରାଏ ବି କରିପାରବେ, କିନ୍ତୁ ଇଟା ପୁରା ପରଫେକ୍ଟ ଅଛେ। ତ ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି। ଇନେ ପୁରାପୁରି ରେଡି ହେଇଯାଇଛେ। ଆଉ ଦେଖିପାରୁଥିବେ, କେତେ ଜଲଦି ଆମର ଗାଜର ହଲୁଆ ବନିକରି ପୁରାପୁରି ରେଡି ହେଇଯାଇଛେ। ମୁଇଁ ଏବେ ଇନେ ଗ୍ୟାସକେ ବନ୍ଦ କରିଦେଇଛେଁ। ଏବେ ଆମେ ତାର ପ୍ଲେଟିଂ କରିଦେମା। ଆଉ ଇନେ ଦେଖିପାରୁଥିବେ, କେତେ ସୁନ୍ଦର ବନିକରି ରେଡି ହେଇଯାଇଛେ। ଦେଖବାର୍ ଲାଗି ବହୁତ ବଢିଆ ଲାଗୁଛେ ଆଉ ଖାଇବାରେ ବି ବହୁତ ଟେଷ୍ଟି ଲାଗ୍ସି। ତ ମୁଇଁ ଇନେ ସର୍ଭ କରିଦଉଛେଁ। ଦେଖିପାରିଲେ ତ, କେତେ ସୁନ୍ଦର ଆମର ଗାଜର ହଲୁଆ ବନିକରି ରେଡି ହେଇଗଲା, ପୁରାପୁରି ହଲୁଆଇ ମାନଙ୍କର ବାଗି। ଆଉ ଇନେ ମୁଇଁ ପ୍ଲେଟିଂ କରିଦଉଛେଁ। ଆପଣ ବି ଥଣ୍ଡା ମାସେ ବନଉନ୍, ଥଣ୍ଡା ମାସେ ବହୁତ ବଢିଆ ଲାଗ୍ସି ଗାଜର ହଲୁଆ ଖାଇବାର୍ ଲାଗି। ତ ଆଜିର ମୋର୍ ଇ ରେସିପି ସରିଯାଇଛେ, ଆମର ଗାଜର ହଲୁଆ। ଆପଣକେ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗିଥିବା ବେଲେ ଭିଡିଓକେ ଲାଇକ୍ କରିଦେବେ। ତ ଆଜି ରହିଲି, ଫେର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। Bye bye.